ଆଜ୍ ବି ରାବଣ ପୋଡ଼ି ହଉଛେ, ବାକି ମାନଙ୍କରଟା ନାଇଁ ହେବାର୍। କାଁ ହେଲା? ନେତା ମନ୍ତ୍ରୀ ମୁହୁଁ ଲେଛଉନ୍। ତାକର କୁଟୁମ୍ବ ଲୋକ ନାଇଁ ଲେଛାବେ ଯେ ଉନିଆ ଲୋକ ଲେଛାବେ କାଁ? Enjoy the beauty, but don't touch. Ravana କହିଛେ, enjoy the beauty, but don't touch. ନୀତିଶର ନିଆଗୁଲା। ରାବଣ ଗୁଟେ ନେଗେଟିଭ କ୍ୟାରେକ୍ଟର, କିନ୍ତୁ କବିର ଭାବନାରେ ପଜିଟିଭ କ୍ୟାରେକ୍ଟର। କବିତା ରାବଣ। ଦଶରା ଦଶମୀକେ ରାବଣ ପୁଡ଼ି, ଦଶରା ଦଶମୀକେ ରାବଣ ପୁଡ଼ି, କେନ୍ ଯୋଗୁ ହେଇଛେ ଯୁଡ଼ି? ଅସୁର ମାତ୍ରକେ ବଧ ହେସି ବେଲକେ ଖାଲି ରାବଣର ହେସି ପୁଡ଼ି, ଖାଲି ରାବଣର ହେସି ପୁଡ଼ି। ଜଳନ୍ଧର ବଧ, ଗୟାସୁର ବଧ, ପ୍ରଳମ୍ବାସୁର ବଧ, କିନ୍ତୁ ପୁଡ଼ି ବେଲେ ଖାଲି ଗୁଟେ ରାକ୍ଷସ ରାବଣ। ଦଶରା ଦଶମୀକେ ରାବଣ ପୁଡ଼ି, କେନ୍ ଯୋଗୁ ହେଇଛେ ଯୁଡ଼ି? ଅସୁର ମାତ୍ରକେ ବଧ ହେସି ବେଲକେ ଖାଲି ରାବଣର ହେସି ପୁଡ଼ି। ନେତା ମନ୍ତ୍ରୀ ମୁହୁଁ ଜୁଏଇ ଦେଲେ ଯଦି ଭଲ୍ କରି ପୁଡୁଛେ ରାବଣ, ଉଇଁଆ ଲୋକ୍ ତ ନାଇଁ ଦେଇପାରନ୍। ଦିଲ୍ଲୀରେ ବି ନେତାଟେ ଲେଛାସି, ବରଗଡ଼େ ବି ନେତାଟେ ଲେଛାସି, ସୋହେଲାନୁ ବି ନେତାଟେ ଲେଛାସି। କେନ୍ ମାନେ ମୁଖାଗ୍ନି ଦେବେ? ଯେନ୍ ମାନେ ନେତା ମନ୍ତ୍ରୀ ରାବଣର ବଂଶଧର, ସେମାନେ ମୁଖାଗ୍ନି ଦେବେ। ନେତା ମନ୍ତ୍ରୀ ମୁହୁଁ ଜୁଏଇ ଦେଲେ ଯଦି ଭଲ୍ କରି ପୁଡୁଛେ ରାବଣ, ନେତା ମନ୍ତ୍ରୀ ମୁହୁଁ ଜୁଏଇ ଦେଲେ ଯଦି ଭଲ୍ କରି ପୁଡୁଛେ ରାବଣ, କୁଟୁମର ଲୋକ୍ ତା ନିଶ୍ଚୟ ହେଇଥିବେ, କରବାର୍ ବି ନାଇଁ ନ ବାରଣ। ଜାନିଥିଲା ରାବଣ ମରମି ବୋଲି, ଜାନିଥିଲା ରାବଣ ମରମି ବୋଲି, ରାସ୍ତା ନଉଛେ କଢ଼େଇ, ତଥାପି ବୁହେନର ଇଜ୍ଜତ ଲାଗି ମହାପୁରୁଷ ସାଙ୍ଗେ ତାର ଲଢ଼େଇ। ଧ୍ୟାନ ଦେବେ। ଜାନିଥିଲା ମହାପୁରୁ ଏ ବୋଲିକରି ମରମି ବୋଲିକରି, କିନ୍ତୁ ବୁହେନର ଇଜ୍ଜତ ଲାଗି ଲଢ଼ିଥିଲା। ଜାନିଥିଲା ରାବଣ ମରମି ବୋଲି ରାସ୍ତା ନଉଛେ କଢ଼େଇ, ତଥାପି ବୁହେନର ଇଜ୍ଜତ ଲାଗି ମହାପୁରୁ ସାଙ୍ଗେ ତାର ଲଢ଼େଇ। ସେ ଭାଇ ରାତେ ବାନ୍ଧମା ରାଖି, ସେ ଭାଇ ରାତେ ବାନ୍ଧମା ରାଖି, ଇହାଦିର ଯେନ୍ ଯୁଗ, ସେ ଭାଇ ରାତେ ବାନ୍ଧମା ରାଖି, ଇହାଦିର ଯେନ୍ ଯୁଗ, ଆର୍ ରାବଣ ବାଗିର ଭାଇ ବୁହେନ ମାନକୁ ଜୁଟୁ, ମଖାମା ତାହାକେ ଦୁଖ। ବୋହି ଆନିଥିଲା ସୀତାକେ ରାବଣ, କରିଥିଲା ବେଲେ କିଛି? ଧରିକରି ପଲେଇଥିଲା, କିନ୍ତୁ କିଛି ନାଇଁ କରି। ମୋର୍ କହେବାର୍ ମାନେ ହେଲା, ବୋହି ଆନିଥିଲା ସୀତାକେ ରାବଣ, କରିଥିଲା ବେଲେ କିଛି? ଇହାଦିର ରାବଣ, ବୋହି ଆନିଥିଲା ସୀତାକେ ରାବଣ, କରିଥିଲା ବେଲେ କିଛି? ଇହାଦିର ରାମ ଅମରାଲା ସୀତାକେ କପଡ଼ାନୁ ଦେସନ୍ ଘିଚି। ମୋର୍ କହେବାର୍ ମାନେ ହେଲା, ସୁନ୍ଦର ଜିନିଷକେ ଦେଖ ଦୁରିଆନୁ, ସୁନ୍ଦର ଜିନିଷକେ ଦେଖ ଦୁରିଆନୁ, ଭୋଗ କରବାର ଆଶ ଛାଡ଼। Enjoy the beauty, but don't touch. Ravana କହିଛେ, enjoy the beauty, but don't touch. କିନ୍ତୁ ଇହାଦେ ରାମ ମାନେ କପଡ଼ା ଘିଚି ପକଉଛନ୍। ରାବଣନୁ ବି ଆମର ଶିଖବାର ଅଛେ। ସୁନ୍ଦର ଜିନିଷକେ ଦେଖ ଦୁରିଆନୁ, ଭୋଗ କରବାର ଆଶ ଛାଡ଼। ପହେଲା ଇ କଥା ରାବଣ କହିଛେ, ରାମାୟଣ ଟିକେ କାଢ଼, ରାମାୟଣ ଟିକେ କାଢ଼, ରାମାୟଣ ଟିକେ କାଢ଼। ମନ୍ଦୋଦରୀ ପ୍ରଶ୍ନ କରିଛନ୍ ଯେ ମହାପୁରୁ ଆନ୍ ବୋଲିକରି ଜାନିଛନ୍, ଆର୍ ଆପଣ କାଁ ହେଲା ଏନ୍ତା କରୁଛନ୍? ଆପଣ ସ୍ୱାର୍ଥପର ଆନ୍ ବୋଲିଛନ୍। କିନ୍ତୁ ରାବଣ ସେନୁ ଉତ୍ତର ଦେଇଛନ୍, ରାବଣ କେଭେ ସ୍ୱାର୍ଥୀ ନୁହେଁ। ମୁଇଁ ଯେତେବେଲେ ମରୁଛେଁ, ପୁରା ଲଙ୍କା ନାଶ ହଉଛେ, ମୋର୍ ସବୁ କୁଲ ଗୁଟର କୁଟୁମ ସଭେ ରାମର ସରଥି ମରୁଛନ୍। ବାକି ରାବଣ ଅସୁରମାନଙ୍କର ବଂଶଧର କିଏ ନାଇଁ ମରି ଦେଖ। ଯେତେବେଲେ ବି ବିହା ବରପନ ହେବା, ପଞ୍ଚସତୀ ଭିତରେ ତୁଇ ଠାନ ପାଇବୁ। ଅହଲ୍ୟା, ଦ୍ରୌପଦୀ, ତାରା, କୁନ୍ତୀ, ମନ୍ଦୋଦରୀ ତଥା ପଞ୍ଚକନ୍ୟା ସ୍ମରେ ନିତ୍ୟଂ ମହାପାପକ ନାଶନମ୍। ସେଥିର୍ଲାଗି ଆମର୍ ବିହାଘର ଯେତେବେଲେ ହେସି, ହସ୍ତବନ୍ଧନ ପଡ଼ସି, ଯଥା ରାବଣସ୍ୟ ମନ୍ଦୋଦରୀ, ଯଥା ନଳସ୍ୟ ଦମୟନ୍ତୀ। ଗୁଟେ ଅସୁରର ନାଁ ପହେଲା ପଡ଼ସି। ଧ୍ୟାନ ଦେବେ, ଗୁଟେ ଅସୁରର ନାଁ ପହେଲା ପଡ଼ିକରି ହସ୍ତବନ୍ଧନ ପଡ଼ା ଯାଏସି, ଯଥା ରାବଣସ୍ୟ ମନ୍ଦୋଦରୀ, ଯଥା ନଳସ୍ୟ ଦମୟନ୍ତୀ। ରାବଣ ମରବାର ଅସଲ କାରଣଟା ବିଭୀଷଣର ଗଦ୍ଦାରୀ। ରାବଣ ମରବାର ଅସଲ କାରଣଟା ବିଭୀଷଣର ଗଦ୍ଦାରୀ। ଆର୍ ରାମ ଯୁଦ୍ଧ ଜିତବାର ପଛେ ଲକ୍ଷ୍ମଣର ବଫାଦାରୀ। ବିଭୀଷଣ ବାଗିର ଭାଇ ଥାଇ କି ନି ଥାଇ, ବିଭୀଷଣ ବାଗିର ଭାଇ ଥାଇ କି ନି ଥାଇ, କାଣା ଅଛେ କହ ଲାଭ? ବିଭୀଷଣ ବାଗିର ଭାଇ ଥାଇ କି ନି ଥାଇ, କାଣା ଅଛେ କହ ଲାଭ? ଗୁଟେ ଲକ୍ଷ୍ମଣ ଥିଲେ ଦୁନିଆ ହଲାବୁ, ଗୁଟେ ଲକ୍ଷ୍ମଣ ଥିଲେ ଦୁନିଆ ହଲାବୁ। ମନ ଭିତର ଯାର ସାଫ, ମନ ଭିତର ଯାର ସାଫ, ମନ ଭିତର ଯାର ସାଫ। କାଣା ନାଇଁ ଥାଇ ସୁନାର ଲଙ୍କା ଥି, କହ ତ ନିଜର ମନେ। ତଥାପି କାଁ କରି ସୀତାକେ ରାବଣ ରଖଲା ଅଶୋକ ବନେ? ପାରିଜାତ ପୁଷ୍ପ ଥିଲା, ସୁନାର ଲଙ୍କା ଥିଲା, ନନ୍ଦନ ବନ ଥିଲା, କିନ୍ତୁ ସୀତାକେ ନେଇକରି ଅଶୋକ ଗଛ ତଲେ ରଖଲା। ଇଟା ପ୍ରଶ୍ନ ଆପଣଙ୍କୁ ଏ, ସୀତାକେ କାଏଁଥିର୍ ଲାଗି ସେ ରଖିଥିଲା ଯେ, ଇଥିର ଉତ୍ତର ମୁଇଁ ଦେଉଛେଁ। ସୁନାର ଲଙ୍କା, ସୁନାର ପଲଙ୍କ ଥିଲା, ନନ୍ଦନ ବନ ଥିଲା, ପାରିଜାତ ପୁଷ୍ପ ଥିଲା, ଧନ ଦୌଲତ ଭରି ଥିଲା, କିନ୍ତୁ ଅଶୋକ ଗଛ ତଲେ ରଖିଥିଲା। କାଏଁଥିର୍ ଲାଗି? ରାବଣ ଜାନି ସାରିଥିଲା, ନାଡ଼ୀ ବିଜ୍ଞାନ ଉପରେ ତାର ଜ୍ଞାନ ଥିଲା। ଯେତେବେଲେ ଧରିଛେ, ଜାନିଛେ ସୀତାର ବାଞ୍ଝାଇନ୍ ଯୋଗ ଅଛେ ବୋଲିକରି। ଆଉ ଆନିକରି ଅଶୋକ ବନ ତଲେ ରଖଲା। ଏଲୋପ୍ୟାଥିକ ମେଡିସିନ, କେମିଷ୍ଟ ଡ୍ରଗିଷ୍ଟ ଆଜ୍ଞା ମାନଙ୍କୁ ବି ପଚରନ୍, ଇହାଦେ ବି ଗାଇନିକ ପ୍ରୋବ୍ଲେମ ହେଲେ ବାଞ୍ଝିନ୍ ଦୋଷ ଖୁଲବାର ଲାଗି ଅଶୋକାରିଷ୍ଟ ପ୍ରେସକ୍ରିପସନ ଦି ଲେଖା ଯାଉଛି। କାଣା ନାଇଁ ଥାଇ ସୁନାର ଲଙ୍କା ଥି, କହ ତ ନିଜର ମନେ। କାଣା ନାଇଁ ଥାଇ ସୁନାର ଲଙ୍କା ଥି, କହ ତ ନିଜର ମନେ। ତଥାପି କାଁ କରି ସୀତାକେ ରାବଣ ରଖଲା ଅଶୋକ ବନେ? ସୀତାର ହାତକେ ଯେତେବେଲେ ରାବଣ ଆନୁଥିଲା ନିଜେ ଘିଚି, ଜାନି ପାରିଥିଲା ସୀତାକେ ସହଜେ ଛୁଆ ପୁତା ନାଇଁ ହୁଅନ୍ କିଛି। ଅଶୋକ ଗଛର ଧୁକା ବାଜଲେ ସୀତାକେ ଦେବା କାମ, ଅଶୋକ ଗଛର ଧୁକା ବାଜଲେ ସୀତାକେ ଦେବା କାମ, ବାଞ୍ଝେନ୍ ଦୋଷଟା ମେଟଲେ ତାର ବାପ ହେଇପାରବେ ରାମ, ବାପ ହେଇପାରବେ ରାମ, ବାପ ହେଇପାରବେ ରାମ। ଜାତଟା ବାହ୍ମଣ, ନାଁଟା ରାବଣ। ଜାତଟା ବାହ୍ମଣ, ନାଁଟା ରାବଣ, ପ୍ରକୃତି ଖାଲି ଅସୁର। ଜାତଟା ବାହ୍ମଣ, ନାଁଟା ରାବଣ, ପ୍ରକୃତି ଖାଲି ଅସୁର। କବିମାନେ ସବୁ ରାମକେ ଟେକଲେ, ରାବଣକେ ବେଲେ ଖସୁର। ବୈଗୁନକେ ଖାଲି ଦୁନିଆ ଦେଖସି, ବୈଗୁନକେ ଖାଲି ଦୁନିଆ ଦେଖସି, ଭଲର ନାଇନ ଯୁଗ, ଯାର ଲାଗି ତୁଇ ଯେତ୍କି କରିଥିବୁ, ହେତ୍କି ନିନ୍ଦା ତୁଇ ଭୋଗ। ମୋର୍ କହେବାର୍ ମାନେ ହେଲା, ରାବଣ ଜାନିଥିଲା ମୁଇଁ ମରମି ବୋଲି, କିନ୍ତୁ ଉଷ ଦେଇକରି ଯାଇଛେ। ଦେଖୁନ୍, ସେଥିର୍ ଲାଗି ସେ ତ୍ରିକାଲଦର୍ଶୀ ଏ। ଆଜ୍ ବି ରାବଣ ପୋଡ଼ି ହଉଛେ, ବାକି ମାନଙ୍କରଟା ନାଇଁ ହେବାର୍। କାଁ ହେଲା? ନେତା ମନ୍ତ୍ରୀ ମୁହୁଲ ଯୋଉ ଲେଛନ୍, ତାଙ୍କର କୁଟୁମ୍ବ ଲୋକ ନାଇଁ ଲେଛାବେ ଯେ, ଉନିଆ ଲୋକ ଲେଛାବେ କାଁ? ବୈଗୁନକେ ଖାଲି ଦୁନିଆ ଦେଖସି, ଭଲର ନାଇନ ଯୁଗ, ଯାର ଲାଗି ତୁଇ ଯେତ୍କି କରିଥିବୁ, ହେତ୍କି ନିନ୍ଦା ତୁଇ ଭୋଗ। ଶେଷ ପଦ। ଆପଣମାନଙ୍କର ତାଲି ହୁଲୁଲି ସହିତ। ରାମ ହେବାର ଲାଗି ସଭେ ଚାହେସନ୍, ରାମ ହେବାର ଲାଗି ସଭେ ଚାହେସନ୍, ଝନେ ବି ନାଇଁ ହେତେ ରାବଣ। ରାମ ହେବାର ଲାଗି ସଭେ ଚାହେସନ୍, ଝନେ ବି ନାଇଁ ହେତେ ରାବଣ। ରାବଣ ନାଁ କେନ୍ସି ତ ନାଇଁ ଦେବାର ବୁଆ କି? ରାମ ବୋଲବୁ, ହୋ, ହୋ, ହୋ। ମୁନିରାମ ବୋଲବୁ, କବିରାମ ଦେଖବୁ, କଲିରାମ ଦେଖବୁ, କେତେ କିସମର ନାଁ ବାହାରିକି ଗଲାନ। ଶେଷକେ ହଳଦୀରାମ ବି ଅଛେ। ରାମ ହେବାର ଲାଗି ସଭେ ଚାହେସନ୍, ଝନେ ବି ନାଇଁ ହେତେ ରାବଣ। ରାମ ହେବାର ଲାଗି ସଭେ ଚାହେସନ୍, ଝନେ ବି ନାଇଁ ହେତେ ରାବଣ। କାର୍ ଠାନୁ ଯହ ଶିଖବାର ଅଛେ, କାର୍ ଠାନୁ ଯହ ଶିଖବାର ଅଛେ, ଚିନ୍ତା କରୁନ୍ ଥରେ ଆପଣ, ଚିନ୍ତା କରୁନ୍ ଥରେ ଆପଣ, ଚିନ୍ତା କରୁନ୍ ଥରେ ଆପଣ।